ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ସବକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ରେ। ସମସ୍ତଙ୍କୁ ଗୁଡ୍ ଆଫ୍ଟରନୁନ୍। ଆଉ ସମସ୍ତେ କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ସମସ୍ତଙ୍କୁ ହ୍ୟାପି ଦଶହରା। ଆଉ ସମସ୍ତେ ତ ନିଜର୍ ମା ଘରକେ, ମାମୁଁ ଘରକେ ସବୁଆଡ଼େ ଯାଇଥିବ, ବାକି ଆମେ ଏଇଥର ଘରେ ଅଛୁଁ ଆଉ ନି ଯିବାର୍ ପ୍ଲାନ୍ ଅଛେ। ବେଲେ ଇଟା ମୁଇଁ ଦୁର୍ଗା ପୂଜାର, ଆଜି ତ ଷ୍ଟାର୍ଟ ଆଜିନୁ ଦୁର୍ଗା ପୂଜା, ତ ମୁଇଁ ଦୁର୍ଗା ପୂଜାର ଭିଡ଼ିଓ ମାନେ ବନାବି। ତିନି ଚାର୍ ପାଞ୍ଚଟା ଭିଡ଼ିଓ ହେଇଯିବା। ସମସ୍ତେ ମୋର୍ ଭିଡ଼ିଓଟା ଦେଖବାର୍ ଲାଗି ଚେଷ୍ଟା କରବ। ମୁଇଁ ତ କେଭେ ଦୁର୍ଗା ପୂଜା ଦେଖି ଯାଏସି, ଭାଇଜୁତିଆ ଦିନ ଯାଏସି, ବାକି ଯେନ୍ ବେଲବରନ ପୂଜା କରାଯାଏସି, ଯେନ୍ ପୂଜାଟା କରାଯାଏସି, ସେଟା ମୁଇଁ କେଭେ ମୋର୍ ଲାଇଫ୍ରେ ନି ଦେଖି। ଆଜି ଫାର୍ଷ୍ଟ ଟାଇମ୍ ଭିଡ଼ିଓ କରବାର୍ ଲାଗି, ଆପଣମାନଙ୍କୁ ଖାସ୍ କରି ଦେଖାବାର୍ ଲାଗି ମୁଇଁ ଭିଡ଼ିଓ କରି ଯିମି ଦୁହି ପରେ ବି ସେଟା। ଆଉ ଆମର୍ ଇଠାନର୍ ପୂଜାଟା ଆକ୍ଚୁଆଲି ନା ବହୁତ ନୀତି ନିଷ୍ଠାରେ କରସନ୍। ତ ଲଗନ ଭରାସନ୍ ପୂଜା କେତେ ଟାଇମ୍ରେ ମାନେ କରବାରେ, ସେତେ ଟାଇମ୍ରେ, ଯେତେ ଟାଇମ୍ରେ ଲଗନ ବାହାରିଥିସି ସେତେ ଟାଇମ୍ରେ ହିଁ କରସନ୍। ବେଲେ ଲଗନ ତ 2 ବଜେ ବାହାରିଛେ, ବାକି ଯାଉନ୍ ଯାଉନ୍ 3 ହେଇଯିବା। ଆଉ ଖରା ବି ବହୁତ ଦଉଛେ, ହାଲତ ବି ଢିଲା ହେଇଯିବା ବୁଲି ବୁଲି କରି। ପହେଲା ବେଲବରନ କରବାର୍ ଲାଗି ଆମର୍ ଶିବ ମନ୍ଦିରକେ ଯିଏ ଲାଗ୍ସି, ଶିବ ମନ୍ଦିରକେ ଯିବ, ସେଠାନ ପୂଜା କରବେ, ଘଣ୍ଟେ 1.5 ଘଣ୍ଟା ହେଇଯିବା। ତାପରେ ୱାପସ୍ ଆସବେ, କଲସ ବୁଡ଼େଇ ଯିବେ ନଏଦ୍କେ, ସେଠାନୁ ପୂଜା କରବେ ଅଧା ଘଣ୍ଟା ଘଣ୍ଟେ ପାସ୍କେ। ବହୁତ ମୁସ୍କିଲ୍ ଏ ଭିଡ଼ିଓ ବନାବାଟା, ଖାଲି ଚାଲି ଚାଲି ଯାଉଥ ଆଉଥ। କମ୍ ସେ କମ୍ ଚାଲି ଚାଲି ଯିବ ଆଇବଟା ତ 2 କିଲୋମିଟର ହେଇଯିବା, ଯିବ ଆଇବ, ଯିବ ଆଇବ ଚାରି ଥର ପାଞ୍ଚ ଥର ଲେଖା। ବହୁତ ମୁସ୍କିଲ୍ ଏ। ତ କମ୍ ସେ କମ୍ ମୋର୍ ମେହନତଟା ସମସ୍ତେ ଦେଖବ, ମୋର୍ ଭିଡ଼ିଓଟା ଲାଷ୍ଟ ତକ୍ ଦେଖବାର୍ ଲାଗି ସମସ୍ତେ ଚେଷ୍ଟା କରବ। ଯିଏ ବି ମୋର୍ ଚ୍ୟାନେଲ୍ ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି କେହି ନି ଭୁଲବ। ଆଉ ଭିଡ଼ିଓ ସମସ୍ତେ କଣ୍ଟିନ୍ୟୁ ଦେଖୁଥାନ୍। ଆମର ୟୁଟ୍ୟୁବ୍ ଫ୍ୟାମିଲି ବାଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ବି କେହି ନି ଭୁଲବ। ଆଉ ମୋର୍ ଭିଡ଼ିଓଟା କେନ୍ତା ଲାଗେ, ପ୍ଲିଜ୍ ସମସ୍ତେ କମେଣ୍ଟରେ ବି କହବାର୍ ଲାଗି ଚେଷ୍ଟା କରବ। ଆଉ ମୁଇଁ 3 ଦିନ 4 ଦିନ ହେଲା ମିଶିବାର୍ ଭଲ୍ ବି ନି ଲାଗବାର୍, କାଣା ଇତିକେ ଟିକେ ମେହେନ୍ଦି ଲଗ, ସେତିକେ ମେହେନ୍ଦି ଲଗ। ମୁଇଁ ମେହେନ୍ଦି ମଖେଇ, ଜଣେ ମେହେନ୍ଦି ମଖେଇ ଜାନ୍ସି ବୋଲି ଲୋକ୍ ତାହାକେ କହେବେ ନା। ତ ମତେ ବହୁତ ବଢ଼ିଆ ମେହେନ୍ଦି ଲଗେଇ ଆଏସି ବୋଲି ମତେ ସମସ୍ତେ କହେସନ୍, ଆଉ ମୁଇଁ ସମସ୍ତଙ୍କୁ ଲଗେଇ ଆଏସି। ତ ଭଲସେ ଶୁଇବାନି ବୋଲି ଚେହେରା ବି ଭଲ୍ ଦିଶବା। ଆଉ ଭିଡ଼ିଓଟା ସମସ୍ତେ ଲାଷ୍ଟ ତକ୍ ଦେଖବ। ଆଉ ମୁଇଁ ରେଡ଼ି ହେଇ ଆସି, ତାର୍ ପରେ ମୁଇଁ ବାହାରମି ଯିବାର୍ ଲାଗି। ଆଉ ସବୁ ଅଲ୍ ଟୋଟାଲ୍ ଆଜିନୁ ଧରିକି ଲାଷ୍ଟ ଦିନ ଯାକ ସବୁ ଭିଡ଼ିଓ ବନାବି ଆଉ ସବୁ ଭିଡ଼ିଓ ମୁଇଁ ଅପଲୋଡ଼ କରମି। ଚାର୍ ପାଞ୍ଚଟା ଭିଡ଼ିଓ, ମାନେ 8 ମିନିଟ୍, 9 ମିନିଟ୍ କି 10 ମିନିଟ୍ର ଭିଡ଼ିଓ କରମି। ବେଶୀ ହେଲେ ତ କେହି ପସନ୍ଦ ନି କରନ୍ ଦେଖବାର୍ ଲାଗି, ବୋରିଂ ହେଇଯିବେ। ହେଥିଲାଗି ମୁଇଁ କମ୍ କମ୍ କରି ଚାରିଟା ପାଞ୍ଚଟା ଭିଡ଼ିଓରେ ପାର୍ଟ ପାର୍ଟ କରିଦେମି, ପାର୍ଟ ପାର୍ଟ ଡିଭାଇଡ଼ କରିଦେମି ଆଉ ସମସ୍ତଙ୍କୁ ଦେଖାମି। Deep in the dark, down on my knees, I've seen things that you Down on my knees. I've seen things that you wouldn't believe. I was lost until I found that I'm invincible. Nobody gonna bring me down.